ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ତ ଇହାଦେ ଟାଇମ୍ ଅଛେ, ସକାଲର୍ 7 ବାଜିଛେ ବୋଧେ। ତ ଇନ ମୁଇଁ ବନଉଛେଁ ଟିଫିନ୍। ଆଜି ନିକେ ବନାମି ମୋମୋସ୍। ଆଉ ଆଗରୁ ବି ନିକେ ଥରେ ଦୁଇଥର ମୁଇଁ ବନେଇଥିଲି, ବାକି ମୁଇଁ ଭିଡ଼ିଓ କେବେ ସେୟାର ନାଇଁ କରି। ତ ମୁଇଁ ବନାମି ଇନ ଭେଜିଟେବୁଲ୍ ମୋମୋ। ତ ଏଥିରେ ବି ନିକେ ମୁଇଁ ଦେଇଦେଇଛେଁ ବନ୍ଧାକୋବି, ଗାଜରକେ କୁରି ଦେଇଛେଁ, ବନ୍ଧାକୋବିକେ ଚୁନ୍ ଚୁନା କରି କାଟି ଦେଇଛେଁ, ତାପରେ ବିଟ୍କେ ବି କୁରି ଦେଇଛେଁ, ପିଆଜ ବି ଚୁନ୍ ଚୁନା କରି କାଟି ଦେଇଛେଁ, ତାପରେ ଟମାଟୋ, କ୍ୟାପ୍ସିକମ୍ ବି ମୁଇଁ ଛୋଟ୍ ଛୋଟ୍ କରି କାଟି ଦେଇଛେଁ, ତାପରେ ଧନିଆ ପତର୍ ଆଉ ଟିକେ ଅଦା କୁରି କରି ରଖିଦେଇଛେଁ। ଇନ ନିକେ ତେଲ୍ ପକେଇ କରି ଟିକେ ମାନେ ସୁରସୋ ଦେଇଦେଇଛେଁ ଆଉ ଅଦା କୁରି କରି ଦେଇଦେଇଛେଁ। ତାରପରେ ଏଟା ସବୁ ପରିବାକେ ଦେଇଦେଇଛେଁ ଏକା ସାଙ୍ଗେ। ଏକା ସାଙ୍ଗେ ନିକେ ଏଟା ନୁନ୍ ହଲ୍ଦି ଦେଇକରି ସିଝିଯିବା। ଏଥିରେ ମାନେ ଭାଜି ହେଲା ପରେ ତାପରେ ମୁଇଁ ଧନିଆ ପତର୍ ବି ଆଡ଼୍ କରିଦେଇଛେଁ, ଟିକେ କସ୍ତୁରୀ ମେଥି ବି ଆଡ଼୍ କରିଛେଁ। ଇ ଜିନିଷ୍ ମାନେ ଦେଲେ ନିକେ ତାର୍ ମାନେ ବାସ୍ନାଟା ଭଲ୍ ଲାଗ୍ସି, ଟେଷ୍ଟଟା। ତ ଏଇଟା ସବୁ ଦେଇକରି ଦେଖୁନ୍ କଷି ଦଉଛେଁ। ଆଉ ଏଇଟା ମାନେ ଭାଜି ହେଇଗଲାନ, ତ ମସଲାଟା ରେଡ଼ି ହେଇଗଲା। ଆଉ ଆଲୁ ନିକେ ମୁଇଁ ବିଲକୁଲ୍ ବି ନାଇଁ ଦେଇ ଏଥିରେ। ଯଦି ଆପଣମାନେ ସିଝା ଆଲୁ ବି ପକେଇ ପାରବେ, କୁରି କରି ବି ପକେଇ ପାରବେ। ତାରପରେ ଇନ ମୁଇଁ ନେଇଛେଁ ମଇଦା, ଆଉ ମଇଦାରେ ଦେଇଛେଁ, ଇନ ତେଲ୍ ଦେଇ ଦେଇଛେଁ ଆଉ ନୁନ୍ ଦେଇ ଦେଇଛେଁ। ତାରପରେ ଇଟା ନିକେ ଚକଟି କରି ଇଟା ଟିକେ ଟାଇମ୍ ଲାଗି ଛାଡ଼ିଦେମି, ଯେନ୍ତାକି ସଫ୍ଟ ହେଇଯିବା। ଢକନ୍ ଲଗେଇକରି ଇନ ଛାଡ଼ିଦେଲି ବୋଧେ ଅଧା ଘଣ୍ଟା ଅଧେ। ତାରପରେ ମୁଇଁ ପ୍ୟାନ୍ ବସେଇଛେଁ। ଏଥିରେ ଏକା ନିକେ ମୋମୋସ୍ ବି ସିଝେଇଦେମି। ତ ଉପରେ ମୋମୋସ୍ଟା ସିଝିବା ଆଉ ଭିତରେ ଟମାଟୋଟା ସିଝିବା। ତ ଏକା ସାଙ୍ଗେ ନିକେ ମୁଇଁ ଦେଇ ଦେଇଛେଁ। ସେ ପାନି ନିକେ ଲେସୁନ୍, ମିର୍ଚା ଆଉ ଟମାଟୋ ଦେଇଛେଁ। ଆଉ ରାଗ୍ ମିର୍ଚା ନିକେ ମୁଇଁ ଗୁଟେ ଦେଇଛେଁ, ନହେଲେ ମାନେ ମୋମୋସ୍ ଚଟନିରେ ନିକେ ବହୁତଟି ମାନେ 10ଟା 15ଟା ବି ମିର୍ଚା ଦେସନ୍, ବାକି ମୁଇଁ ଗୁଟେ ମିର୍ଚା ବି ଦେଇଥିଲି ନିକେ, ବହୁତଟି ରାଗ୍ କରୁଥିଲା। ଏଇଟା ମାନେ ବହୁତ ରାଗ୍ ମିର୍ଚା ଏ। ସେଥିର୍ଲାଗି ବୋଲିକରି ଜିନିଷ୍ଟେ ବନାବେ ନିକେ ଖାଇ ନି ହଉଥିଲେ ହେଲେ କାଣା କରବ? ତ ସେଥିର୍ଲାଗି ମୁଇଁ ଗୁଟେ ମିର୍ଚା ହିଁ ଦେଇଛେଁ। ଆଉ ଟମାଟୋକେ ନିକେ ମଝିରେ ଟିକେ କାଟି କାଟି ଦେଇଛେଁ, ତାର୍ ଛିଲକାଟା ଖୁଲବା ବୋଲିକରି। ଆଉ ପାଏନ୍ ଗରମ୍ ହେଲା ପରେ ସବୁକେ ଦେଇ ଦେଇଛେଁ। ତାର୍ ଉପରେ ମୁଇଁ ମୋମୋସ୍ ବସାବାର୍ ଲାଗି ନିକେ ଗୁଟେ ଜାଲି ଥାଲିଟେ ରଖିଦେଇଛେଁ। ଆଉ ଇଆଡ଼େ ଦେଖୁନ୍, ଏଟା ମାନେ ପତଲା ପତଲା କରି ବେଲି ଦେଇଛେଁ ରୁଟି ସାଇଜ୍‌ର, ମାନେ ଛୋଟ୍ ଛୋଟ୍। ଯେନ୍ ମୋମୋସ୍‌ଟା ଯେନ୍ ସାଇଜ୍‌ର ବନାବେ ନିକେ, ସେ ସାଇଜ୍‌ର ମାନେ ରୁଟିଟା ବେଲବେ। ତ ଏଇଟା ଯେନ୍ ପୁଡ଼ି ସାଇଜ୍ ନିକେ, ପୁଡ଼ି ଯେନ୍ତା ବେଲସୁଁ, ପୁଡ଼ି ସାଇଜ୍‌ର ମାନେ ଗୋଲ୍ ଗୋଲ୍ କରିଦେଇଛେଁ। ଆଉ ଏଇଟା ପତଲା କରି ବେଲି କରି ତାର୍ ମଝିରେ ଦେଖୁନ୍, ମାନେ ରୁଟି ଯେତ୍କି ମାନେ ମସଲା ରହିପାରବାର୍ କଥା ନିକେ, ମୁଇଁ ହେନ୍ତା ହିସାବେ ମସଲା ଦେଇଛେଁ। ଆଉ ଘରେ ବି କରବେ ନିକେ, ଟିକେ ମାନେ କମ୍ ଦେଇକରି କଲେ ବି ଭଲ୍ ନାଇଁ ଲାଗେ, ସେଥି ଜିନିଷ୍ଟେ ବି ବନାବେ। ତ ଦେଖୁନ୍, ଏନ୍ତା ମାନେ ଗୋଲ୍ ଗୋଲ୍ ସେପ୍‌ର ମୁଇଁ କରିଦେଇଛେଁ। ଆପଣମାନେ ଚାହିଁଲେ ଲମ୍ବା ଲମ୍ବା ସେପ୍ ବି କରିପାରବେ। ଗୁଟେ ଲମ୍ବା ସେପ୍‌ର କରିଛେଁ, ଦେଖୁନ୍, ପିଠା ବାଗିର୍ ହେଇଗଲା। ତ ଗୋଲ୍ ଗୋଲ୍ ସେପ୍‌ରେ ମୁଇଁ ଏଇଟା ସବୁ ବନେଇ ଦେଇଛେଁ। ବୋଧେ 18ଟା କି କେତେଟା ମୋମୋସ୍ ହେଇଥିଲା, 18 କି 20ଟା। ତାରପରେ ମାନେ ପ୍ୟାନ୍ ବି ଗରମ୍ ହେଇଗଲାନ। ତାରପରେ ଯେନ୍ ମୋମୋସ୍ ଗଢ଼ି କରି ରଖିଛେଁ ନିକେ, ସେଟା ଗୁଟେ ଗୁଟେ କରି ରଖିଦେମା। ଟିକେ ଛଡ଼ା ଛଡ଼ା ରଖମା, କାହେଲେ କି ଲାଗି ବି ଯାଇପାରେ, ଲଟକି ଯିବା ବି। ତ ଇନ ଦେଖୁନ୍, ଦୁଇଥର ହେବା ଏଇଟା। ଏଇଟା ଥରେ ମାନେ ନଅଟା ଦେଇ ଦେଇଛେଁ, ଆଉ ଥରେ ଆଠଟା ଅଛେ, ମାନେ ଦୁଇଥର ହେଇଯିବା। ଆଉ ବହୁତ ଜଲ୍ଦି ନିକେ ସିଝି ଯାଏସି। ପହଲା ହାଇ ଫ୍ଲେମ୍‌ରେ ମାନେ ବସେଇଦେଲି, ତାରପରେ ଟିକେ ମିଡ଼ିୟମ୍ ଆଞ୍ଚ କରିଦେଲି, ଯେନ୍ଟାକି ମାନେ ଭଲ୍ ଭାବେ ସିଝିଯିବା। ତାରପରେ ଏଇଟା ଦେଖୁନ୍, ମୋମୋସ୍ ବି ସିଝିଗଲାନ। ତାରପରେ ଏଇଟା ଟମାଟୋ ସବୁ ବାହାର କରି କରି ଛିଲକା ସବୁ ଅଲଗେଇ ଦଉଛେଁ, ଯେନ୍ ମାନେ ଉପରେ ଯେନ୍ ଛାଲି ଥିସି। ଦେଖୁନ୍, ମୋମୋସ୍ ବି ହେଇଗଲାନ। ତାରପରେ ଏଇଟା ଦେଖୁନ୍, ଗୁଟେ ଗୁଟେ କରି ମୁଇଁ କାଢ଼ି ଦଉଛେଁ। ଏଇଟା ବହୁତ ହି ବଢ଼ିଆ ହେଇଥିଲା। ଆଉ ଯେନ୍ ଜିନିଷ୍ ବି ହଉ ନିକେ, ବାହାରର୍ ଅପେକ୍ଷା ଘରର୍‌ଟା ମତେ ଭଲ୍ ଲାଗ୍ସି। ତ ଥରେ ଏଇଟା ହେଇଗଲା, ତାରପରେ ଆଉ ଥରେ ବସେଇଦେମି, ଆଉ ଚଟନି ବି ବାଟିଦେମି। ଏଇଟା ସେ ଲମ୍ବାଟା ବିଲକୁଲ୍ ବି ଭଲ୍ ନାଇଁ। ତ ଆଉ ଥରେ ଏଇଟା ସିଝୁଥିବା, ତାରପରେ ମୁଇଁ ଇଆଡ଼େ ଚଟନିଟା ବି ବନେଇଦେମି। ତ ଟମାଟୋ ଦେଇଛେଁ ନିକେ, ଲେସୁନ୍, ଟମାଟୋ ଆଉ ମିର୍ଚା, ତାରପରେ ଆଉ ଏଥିରେ କିଛି ବି ନାଇଁ ଦେଇ। ଆଉ ଏଇଟା ସବୁ ଗ୍ରାଇଣ୍ଡିଙ୍ଗ କରି କରି ନିକେ, ଇନ ଟିକେ ଅଦା କୁରି କରି ତେଲେ ଦେଇ ଦେଇଛେଁ। ତାରପରେ ଟମାଟୋ ପ୍ୟୁରି ଯେନ୍ ବାଟିଥିଲି ଦେଇ ଦେଇଛେଁ। ତାରପରେ ଇନ ଟିକେ ସୋୟା ସସ୍ ଆଉ ଟିକେ ଭିନେଗାର ଦେଇକରି ନିକେ ନୁନ୍ ଦେଇ ଦେଇଛେଁ ଯେତ୍କି ଦରକାର। ତାରପରେ ଯଦି ମିଠା ଖାଇବେ ବେଲେ ଟିକେ ଚିନି ଦେଇଦେବେ, ମୁଇଁ ଟିକେ ସାମାନ୍ୟ ଚିନି ଦେଇ ଦେଇଛେଁ। ଆଉ ଇ ଚଟନି ନିକେ ମୁଟା ହିଁ କରସନ୍, ବାକି ମୋଟା ନିକେ ବେଶୀ ମୁଟା ବି ନି କି ବେଶୀ ପତଲା ବି ନି, ହେନ୍ତା ହିସାବସେ କରିଥିଲି। ତ ମୋମୋସ୍ ବି ସିଝିଗଲାନ। ଆଉ ମଇଦାର୍ ଜିନିଷ୍ ନିକେ ଏନ୍ତା ମାନେ ବନଉଥିବେ ଆଉ ଏଟା ସାଙ୍ଗେ ସାଙ୍ଗେ ଗରମ୍ ଗରମ୍ ଖାଇବେ ତ ଏଟା ବହୁତ୍ ଟେଷ୍ଟ ଲାଗ୍ସି। ଆଉ ରଖିଦେବେ ବେଲେ ନିକେ ଟିକେ ମାନେ ଟାଣ୍ ହେଇଯାଏସି, ଯେହେତୁ ମଇଦା ଏ। ତ ଦେଖୁନ୍, ବହୁତ ହି ସୁନ୍ଦର୍ ହେଇଥିଲା ଆଉ ବହୁତ ହି ଟେଷ୍ଟ ଲାଗୁଥିଲା ବି, ବହୁତ ବଢ଼ିଆ ଲାଗୁଥିଲା। ଭିଡିଓରେ ନିକେ ବନଉଛୁଁ ବୋଲିକରି, ଭଲ୍ ଲାଗୁଛେ ବୋଲିକରି କହେବାଟା ଭୁଲ୍ ଏ। ବାକି ପ୍ରକୃତରେ ନିକେ ଭଲ୍ ହିଁ ଲାଗ୍ସି ଘରର୍ ଜିନିଷ୍ ମାନେ ଘରେ ବନାଲାଟା ମାନେ। ମତେ ତ ଭଲ୍ ଲାଗ୍ସି, କାହାକେ କେନ୍ତା ମୁଇଁ ତ କହି ନାଇଁ ପାରେ। ତାରପରେ ଏଇଟା ଦେଖୁନ୍, ମୋର୍ ଟିଫିନ୍ ପତର୍ ସରିଗଲା। ତାରପରେ ଇନ ମୋର୍ ରନ୍ଧାବଢ଼ା ଆରମ୍ଭ ହେଇଗଲା। ଏଟା ମୁଇଁ ବସେଇଛେଁ ଡେଲ୍, ଡେଲ୍‌କେ ଇନ ପରଝି ଦେଇଛେଁ। ତାରପରେ ବସାମି ଖଟା। ତାରପରେ ଯେନ୍ ଛୋଟ୍ ଛୋଟ୍ ଆଲୁ ଆନିଛନ୍ ନିକେ, ଛୋଟ୍ ଛୋଟ୍ ଆଲୁର ଭଜା କରମି। ଭାତ୍ ତ ହେଇଗଲାନ। ତ ଚାଲିଛେ ଏଇଟା ରନ୍ଧା ବଢ଼ା। ଆଉ ଏଇଟା ହିଁ ନିକେ ଡେଲି ମାନେ ରୁଟିନ୍ ଏ, ସକାଲୁ ସନ୍ଧ୍ୟା ତକ୍ ଇ କାମ୍ ହିଁ ଚାଲିଥିସି, ରନ୍ଧା ବଢ଼ା, ଟିଫିନ୍ ପତର୍, ଘର୍ ଦୁଆର୍ ସଫା ସୁତରା, ଏଇଟା ହିଁ କାମ୍ ଏ। ଏଇଟା ହଉଛେ ଆମର୍ ମାନକର୍ ଡେଲି ଲାଇଫ୍। ତ ଇନ ଦେଖୁନ୍, ସରିଗଲା ଏଥର ମୋର୍ ରନ୍ଧା ବଢ଼ା। ତାପରେ ଖାଇ ଖୁଆ କରି ଦିପହର୍ ଟାଇମ୍ ଇଟା ଦେଖୁନ୍, ବୋଧେ 3 କି 4 ବାଜିଥିଲା। ଇନ ଦଉଛେ ପାଏନ୍ ଟିକେ। ଗୁଡ଼ାଦୁ ଗଛ ଅଛେ ନିକେ, ଅଧା ଗଛ ତ ମରି ମୁରା ଗଲା ସବୁ। ଆଉ ଇଟା ଯେନ୍ ଗୁଡ଼ାଦୁ ବଞ୍ଚିଛେ ନିକେ, ଉପରେ ରଖିଥିଲି ତ ବାକି ଇଟା ତଲକେ ଆନିଛେ। ତଲକେ ଆନିଛେ ଯେ ନିକେ, ଇନ ଗାଏକେ ବହୁତ୍ ଡର୍, ଗାଏ ନିକେ ଗେଟ୍ ଖୁଲିକରି ଗାଏ ମାନେ ପଲେଇ ଯାଉଛନ୍ ଦୁଇଟା ତିନିଟା ମାନେ ସବୁବେଲେ। ସଉକରେ ନିକେ ଜିନିଷ୍ ଗୁଡ଼ାଦୁ କେନ୍ଟା ଗଛ୍ ପତର୍ ଲଗାମି ବେଲେ ବି ନାଇଁ ହେଇପାରବାର୍। କାଏଁ କି ଦେଖୁନ୍, କେତେ ଯତନ୍ କରିକି ମାନେ ବଡ଼୍ କରିଥିବ, ଫୁଲ୍ ଫୁଲା ଫୁଟିଥିବା ନ, ଆଉ ସବୁ ଗାଏ ମାନେ ବରବାଦ୍ କରିଦଉଛନ୍। ଆଉ ଗେଟ୍ ଖୁଲିଦେଲେ ହେଲେ କାଁ କରିପାରବେ? ସବୁବେଲେ ତାଲା ବି ପକେଇ ନି ହୁଏ, ଯେହେତୁ ଆମେ ତିନିଟା ଚାରିଟା ଫ୍ୟାମିଲି ରହୁଛୁଁ, ତ କିଏ କେତେବେଲେ ଆଇବେ ଯିବେ, ଇ ଜିନିଷ୍ ମାନେ ଦେଖି ନି ହୁଏ। ଦେଖୁନ୍ କେନ୍ତା କେନ୍ତା ହେବା ଯେ ଇଟା। ତ ଯେତ୍କି ବି ଗଛ୍ ଅଛେ ନିକେ, ଇଟା ଦଉଛେଁ ପାଏନ୍ ଟିକେ ଟିକେ। କଦଲୀ ବି ନିକେ ଆଉ ଗୁଟେ ନୂଆ କେଣାଟେ ବି ବାହାରଲାନ, ତାପରେ ଆମ୍ବୁଲ୍ ବି ଆସି ବସଲାନ। ତ ନିନି ମାନେ ଯାଇଥିଲେ ବୁଲି, ଆଉ ଆନିକରି ଇଟା ଆଇଛନ୍ ଫାଲୁଦା ଆଉ ଦହି କଚୋଡ଼ି ଚାଟ୍। ତ ଇ ଜିନିଷ୍ ମାନେ ନିକେ ଆମର୍ ପାଖେ ସବୁ ମିଲଲାନ, ହୋଟେଲ୍ ମାନେ ବି, ରେଷ୍ଟୁରାଣ୍ଟ ବି ସବୁ ମାନେ ସୁବିଧା ଲାଗୁଛେ ଇହାଦେ। ନିଜେ ନିଜେ ଯାଇକରି ନିକେ ଏଟା ଏକଲା ବି ଆନି ହଉଛେ ସବୁ ଜିନିଷ୍ ପତର୍।